କହ ବର ସୁନା କହ କହ, କହ କହ ବରଗେହ୍ନା କହ କହ। ଆଗୋ ଭାରତର ଯୁଦ୍ଧର କଥାଟେ ସନ୍ଦେହ ଲାଗୁଛି ମତେ। ଆଗୋ ଭାରତର ଯୁଦ୍ଧର କଥାଟେ ଲାଗୁଛି ସନ୍ଦେହ ମତେ। କହ କହ ବର ସୁନା କହ କହ, କହ କହ ମୋର ଗେହ୍ଲା କହ କହ। ମାମୁଁ ଗୋ, ପିଲା ଯେତେବେଳକେ କୃଷ୍ଣଚନ୍ଦ୍ର ଭଗବାନ ଆସିଛେ, ମୁଇଁ ନିଜେ ଗୋ ମାଇଁ ବୋଇଲି, ମୋର ଛାତି ପୁରା ଚଲ କଲା। ଆର୍ କେନ୍ତା ହେଲା ଜାନିଛ? ସିଧା ଗୁଟେ ମହାଭାରତର ଯୁଦ୍ଧର କଥାଟେ ସୁର ପଡଲା। ସେଟା କାଣା ଜାନିଛ? ବାବୁ ଗୋ, ଆକାଶୁ ଖସିଲା ଘଣ୍ଟି ପଡ଼ିଲା ରଣରେ ଗୋ, ପଡ଼ିଲା ରଣରେ। ଆର୍ ଆକାଶୁ ଖସିଲା ଘଣ୍ଟି ପଡ଼ିଲା ରଣରେ ଗୋ, ପଡ଼ିଲା ରଣରେ। ଆର୍ ସାତ ତାଳ ରକ୍ତ ବହେ ସେ ଘଣ୍ଟି ଉପରେ ବା, ସେ ଘଣ୍ଟି ଉପରେ। ଆର୍ ଆକାଶୁ ଖସିଲା ଘଣ୍ଟି ପଡ଼ିଲା ରଣରେ ଗୋ, ପଡ଼ିଲା ରଣରେ। ଆର୍ ସାତ ତାଳ ରକ୍ତ ବହେ ସେ ଘଣ୍ଟି ଉପରେ ବା, ସେ ଘଣ୍ଟି ଉପରେ। ବାବୁ ଗୋ, ଯେତେବେଳକେ ଆକାଶରୁ ଘଣ୍ଟି ଖସି ପଡ଼ିଥିଲା, ହେ ଗୋ। ସେଇ ଘଣ୍ଟି ଉପରେ, ହଁ, ସାତ ତାଳ ରକ୍ତ ବହୁଥିଲା। ହଁ, ହଁ। ହେଲେ ପ୍ରଶ୍ନ ମୋର କାଣା ଜାନିଛ? କାଣା ଗୋ? ବାବୁ ଗୋ, ଆର୍ ଘଣ୍ଟି ରହିଲା କେମନ୍ତେ କହ ପ୍ରଭୁ ଜଗନ୍ନାଥେ। ଆର୍ ଘଣ୍ଟି ରହିଲା କେମନ୍ତେ କହ ପ୍ରଭୁ ଜଗନ୍ନାଥେ। ଆର୍ ସଭା ଜନ ଶୁଣି ଆଜି ହେବେ ଗହ ଗହ ଗୋ। କହ କହ ବର ସୁନା କହ କହ, କହ କହ ମୋର ଗେହ୍ଲା କହ କହ। ବାବୁ ଗୋ, ଏତ୍କି ନୁହେଁ ସେ, ଆର୍ ଫେର୍ ଅଛି। ଆହୁରି ଅଛି? ହୁଏ। କାଣା ଯେ, ଜଲଦି କରି କହ। ଯେତେବେଳକେ ମାମୁଁ ଆକାଶରୁ ଘଣ୍ଟିଟା ଖସି ପଡ଼ିଥିଲା, ସେଇ ଘଣ୍ଟି ଉପରେ ସାତ ତାଳ ରକ୍ତ ବହୁଥିଲା। ହେଲେ ବି ସେ ଘଣ୍ଟି କେନ୍ତା କରି ରହେଲା? ଆର୍ ଦ୍ୱିତୀୟ ନମ୍ବର ପ୍ରଶ୍ନ କାଣା ଜାନିଛ? ବାବୁ ଗୋ, ଆର୍ କେତେ ଦୈର୍ଘ୍ୟ କେତେ ପ୍ରସ୍ଥ ଗଭୀରତା ଥିଲା ଗୋ, ଗଭୀରତା ଥିଲା। ଆର୍ କେତେ ଦୈର୍ଘ୍ୟ କେତେ ପ୍ରସ୍ଥ ଗଭୀରତା ଥିଲା ବା, ଗଭୀରତା ଥିଲା। ମାମୁଁ ଗୋ, ସେ ଘଣ୍ଟି କେତେ ଦୈର୍ଘ୍ୟ, କେତେ ପ୍ରସ୍ଥ, ଆର୍ କେତେ ଗଭୀରତା ଥିଲା, ଇଟା ତ କହେବେ କହେବେ, ତାର ସାଙ୍ଗେ କାଣା କହେବେ ଜାନିଛ? ଆର୍ ଯୁଦ୍ଧରେ ଶେଷରେ ଘଣ୍ଟି କିଏ ନେଇଗଲା ଗୋ, କିଏ ନେଇଗଲା? ଆର୍ କେତେ ଦୈର୍ଘ୍ୟ କେତେ ପ୍ରସ୍ଥ ଗଭୀରତା ଥିଲା ବା, ଗଭୀରତା ଥିଲା। ଆର୍ ଯୁଦ୍ଧର ଶେଷରେ ଘଣ୍ଟି କିଏ ନେଇଗଲା ଗୋ, କିଏ ନେଇଗଲା? ମାମୁଁ ଗୋ, ଇଟା କିଏ ଫେର୍ ଲେଖିଛନ୍ ଜାନିଛ? ଆର୍ ବିପିନର ଭଣଜା କହେ କମ୍ଭୁ ପାଣିର ପୁଅ ଗୋ। କହ କହ ମୋର ସୁନା କହ କହ, କହ କହ ମୋର ଗେହ୍ଲା, କହ କହ ମୋର ରଜା, କହ କହ ମୋର ଗେହ୍ଲା, କହ କହ। ବାବୁ ଗୋ, ଇ କଥାଟା ଯଦି ମତେ ଆଜି ବୁଝେଇ କରି ଫର୍ଚା କରି କହିଦେବ, ତାହେଲେ ଆଜି ଭରକ କିନା କବାଟଟା ଖୋଲିଦେମୁ। ହୁଇ। ବାବୁ, ଆର୍ ଇଟା ମୁଇଁ କହେବା ଲାଗି ବାଧ୍ୟ ଏକା ଥିଲି, ଜାନିଛୁ? ଗାଁ ବୋଲେ କହ ତ। ଆଗୋ ଏହି କଥା କହିଦେଲେ କେମି ଗହ ଗହ ଗୋ। ଯଦି ଗହ ଗହ ହେବେ କେନ୍ତା ନାଇଁ କହମା କହ? ଆଁ? ବାବୁ, ବିପିନର ଭଣଜା କହେ କମ୍ଫୁ ପାଣିର ପୁଅ ବୋଇଲେ। ଯେହେତୁ ଆମର ବିପିନ ଆଜ୍ଞାଙ୍କର ଭଣଜାରେ ମାନେ କିଛି ଟିକେ ନଦେ ଜାନିଥିବେ। ଆର୍ ହେନ୍ତେ ହି ଲେଖବେ ବୋଲୁଛୁ କାଁ? ଆଁ? ମାମୁଁ ଗୋ, ଖାଲି ହେନ୍ତି କୃଷ୍ଣଚନ୍ଦ୍ର ଭଗବାନ ଆଇଛନ୍ ବୋଲି ବଏଲ ଦେଲେ ନାଇଁ ହୁଏ। ନାଇଁ କାଁ? କୃଷ୍ଣଚନ୍ଦ୍ର ଭଗବାନଙ୍କର କାରନାମା ଟିକେ ଫେର ଦେଖମା। ତେନେ ଯାଇକରି ସିନା ବିଶ୍ୱାସ କରମା। ହଇ। ବାବୁରେ, 18 ଦିନର ସଂଗ୍ରାମ ସରିଲା, ରକ୍ତର ନଦୀ ବହିଲା, ସେ ରକ୍ତ ନଦୀରେ ମୃତ୍ୟୁ ପିଣ୍ଡ ଯେତେ, ସେ ନଦୀରେ ଭାସିଗଲା ଗୋ ଛଇଲା। ହଇ। ଏକାକୀ ଘଣ୍ଟି ରହିଲା। ହଁ ଗୋ ବାବୁ। ଆର୍ ସେ ଘଣ୍ଟିର କଥାଟା ଆଜି ମୋର ମାଇ ଘରକୁ ଅଡୁଆ ଧଇଲା ଟା, ବୁଝିଲୁ? ବାବୁ ଗୋ। ଓ। ମୁଇଁ ଇ କଥାଟା ଜାନବାର ଲାଗି ମାମୁଁ କେତେ ଜଣକେ ପଚରାଲି ନ ଜାନିଛ? ଠିକ ଆଜି ପିଲାକେ ପାଇଛେଁ, ଆଜି ଛାଡ଼େ ନାଇଁ। ବାବୁରେ, ତ ଯେତେବେଳେ ମହାଭାରତ ଯୁଦ୍ଧରେ ଯେଉଁ ଭରତିଆ ପକ୍ଷୀକୁ ଘଣ୍ଟ ଘୋଡ଼େଇ ରଖିଥିଲେ ଭଗବାନ, ସେଇ ଘଣ୍ଟିର ବିଷୟ ଆଜି ମାଇ ଘରେ ପଚରାଇଛନ୍। ବାବୁ ଗୋ, ଓ, ଓ। ମତେ ପୁରା ବାଇବିଛ ଲାଗିଗଲାନ। ଦେଖ। ଇ କଥାଟା ଜାନମି ଜାନମି, ଶୁନମି ଶୁନମି ବୋଲି ସିଧା ହରିପୁର ଯମୁନାର ମାଁ ନିକ ବି ଯାଇଥିନି। ହୁଁ ବଏଲା, ମୋର୍ ଦ୍ୱାରା ନାଇଁ ହୁଏ ବଏଲା। ସତେ? ବାବୁରେ, ଆଜି ଗୁଟା ଗୁଟା କହିଦେମା। ମାଇ ଗୋ ମାଇ, ମୋର ସୁନ୍ଦରୀ ମାଇ। ମୁଇଁ ଜାନିଥିଲି, ପିଲା ଯେନ୍ଟା ନାଇଁ ଜାନିଥିସନ୍, ସୁନ୍ଦରୀ, ମୋର୍ ଜହ୍ନ, ମୋର୍ ତାରା। ବାବୁ ଗୋ, ତମେ ତ ନାଇଁ ଜାନି ବୋଲେ ନାଇଁ ଜାନି ବୋଲବ। ତମେ ନାଇଁ ଜାନିଥିଲେ ମୋର୍ ମଉସା ହେଲେ କହିଦେତେ, ନାଇଁ କାଁ? ବାବୁକେ ଇଟା ଅଜାଣା ଭାବୁଥିବେ ଯେ। କରି କରାଉ ଥାଇ ମୁହିଁ, ମୋ ବିନୁ ଅନ୍ୟ ଗତି ନାଇଁ ଗୋ ମୋର୍ ମାଇ। ଆର୍ ଇନ୍ତାରା ମାନେ। ଇ ସୃଷ୍ଟିଟା ଯିଏ କରିଛେ। କାଣା, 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 କାଣା? ନାଇଁ କାଁ? ଯାହାର ଆଜ୍ଞାରେ, ଯାହାର ଆଜ୍ଞାରେ ସାରା ବିଶ୍ୱ ବ୍ରହ୍ମାଣ୍ଡ ଚଲୁଛେ। ହେ ମହାଭାରତ ଯୁଦ୍ଧ କାହାର ଲାଗି ହେଇଥିଲା ଜାନିଛ? କାହାର ଲାଗି ହେଇଥିଲା? ଆଁ? ଆରେ ମୁଇଁ ଯଦି ମହାଭାରତ ଯୁଦ୍ଧରେ ଯଦି ସହାୟତା ନାଇଁ କରିଥିତି ବୋଲେ ପାଣ୍ଡବ ମାନେ ବିଜୟୀ ନାଇଁ ହେଇପାରିଥିତେ। ଆର୍ ମହାଭାରତ ଯୁଦ୍ଧର କଥା ମତେ ପଚରୁଛନ୍ ମାଇ ଘରେ। କହିଦେମା ରେ ବାବୁ, ମାଇ ଗୋ ମାଇ। ଆହା। ଏ ମୋର୍ ସୁନ୍ଦରୀ ମାଇ। ପୁରାଣ ପ୍ରମାଣ ଦେଇଛନ ଦେମି ଗୋ ବତାଇ। ହଁ ଗୋ ବାବୁ। ଶୁଣ ତେ ଘଣ୍ଟିର କାହାଣୀ ଗୋ, ଶୁଣ ତେ ଘଣ୍ଟିର କାହାଣୀ ଗୋ, ଶୁଣ ତେ ଘଣ୍ଟିର କାହାଣୀ। ସତେ। ମୋର୍ ଚାନ୍ଦ ମୁହିଁ। ମାଇ ଗୋ ମାଇ, ମୋର୍ ସୁନ୍ଦରୀ ମାଇ, ପୁରାଣ ପ୍ରମାଣ ଦେଇଛନ ଦେମି ଗୋ ବତାଇ। ମାଇ ଗୋ ମାଇ, ଏ ମୋର୍ ସପୁର ମୁହିଁ, ପୁରାଣ ପ୍ରମାଣ ଦେଇଛନ ଦେମି ଗୋ ବତାଇ। ମାଇ ଗୋ। ହଁ ଗୋ ବାବୁ। କାଣା ହେଇଥିଲା ଶୁଣୁଥ। କାଣା ହେଇଥିଲା? ଆଗୋ ଶଶମା ହସ୍ତିଏ ଜାଣ। ଘଣ୍ଟି ପିନ୍ଧିଥିଲା ଧନ ଗୋ, ଘଣ୍ଟି ପିନ୍ଧିଥିଲା ଧନ। କାଣା, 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 କାଣା? ନାଇଁ ବୁଝି ପାରିଲି। ଯିଏ କି ସପ୍ତରଥୀ ମଧ୍ୟରୁ ଗୋଟେ ଅଶ୍ୱତ୍ଥାମା ବୋଲି ଜଣେ ଥିଲେ, ଯିଏ କି ଏଇ ଚାରି ଯୁଗରେ ଚିରଞ୍ଜୀବୀ କରି ଅଛନ୍। ହଁ ଗୋ ବାବୁ। ସେ ଅଶ୍ୱତ୍ଥାମା ହସ୍ତି, ତାଙ୍କର ଗଳାରେ ଯେ ଘଣ୍ଟିଟା ଲାଗିଥିଲା। ମାଇ ଗୋ। ହଁ ଗୋ ବାବୁ। ଅଶ୍ୱତ୍ଥାମା ହସ୍ତି ଜାଣ। ଏ ଘଣ୍ଟି ପିନ୍ଧିଥିଲା ଧନ ଗୋ, ଘଣ୍ଟି ପିନ୍ଧିଥିଲା ଧନ। ଅର୍ଜୁନ ଶର ବିନ୍ଧିଲା। ସେ ଘଣ୍ଟିଟି ଛିଣ୍ଡି ଗଲା ଗୋ, ଘଣ୍ଟିଟି ଛିଣ୍ଡି ପଡ଼ିଲା। ସତେ। ଆକାଶୁ ଘଣ୍ଟି ଖସିଲା ଗୋ, ଆକାଶୁ ଘଣ୍ଟି ଖସିଲା। ଆକାଶୁ ଘଣ୍ଟି ଖସିଲା ଗୋ, ଆକାଶୁ ଘଣ୍ଟି ଖସିଲା। ସେ ଯୁଦ୍ଧ ଭୂଇଁ ମାଇଁ ଗୋ ମାଇଁ, ମୋର ସୁନ୍ଦରୀ ମାଇଁ, ପୁରାଣ ପ୍ରମାଣ ଦେଇ ଧନ ଦେମି ଗୋ ବତାଇ। ପୁରାଣ ପ୍ରମାଣ ଦେଇ ଧନ ଦେମି ଗୋ ବତାଇ। ବାବୁରେ, ତ ସେଇ ଘଣ୍ଟିର ଦୈର୍ଘ୍ୟ, ପ୍ରସ୍ଥ, ଗଭୀର କେତେ ବୋଲି ପଚାରିଥିଲେ। ଆଗୋ ଦୈର୍ଘ୍ୟ ପ୍ରସ୍ଥ ବେନି କୋଶ। 1 ଯୋଜନ ତାର ଉଚ୍ଚ ରେ, 1 ଯୋଜନ ତାର ଉଚ୍ଚ। ଯେବେ ଘଣ୍ଟି ପଡ଼େ ଖସି, 1 କୋଶ ଯାଏ ପଶି ରେ, 1 କୋଶ ଯାଏ ପଶି। ତେଣୁ ନ ଉହୁଳେ ଘଣ୍ଟି ଗୋ, ତେଣୁ ନ ଉହୁଳେ ଘଣ୍ଟି। ସତେ। ତେଣୁ ନ ଉହୁଳେ ଘଣ୍ଟି ଗୋ, ତେଣୁ ନ ଉହୁଳେ ଘଣ୍ଟି। ଜାଣ ଗୋ ସଖୀ। ମାଇଁ ଗୋ ମାଇଁ, ମୋର ସୁନ୍ଦରୀ ମାଇଁ, ପୁରାଣ ପ୍ରମାଣ ଦେଇ ଧନ ଦେମି ଗୋ ବତାଇ। ପୁରାଣ ପ୍ରମାଣ ଦେଇ ଧନ ଦେମି ଗୋ ବତାଇ। ମାଇଁ ଗୋ। ହଁ ଗୋ ବାବୁ। ଆର୍ କାଣା ହେଇଥିଲା କହିଦେମି? କାଣା ହେଇଥିଲା? ଆଗୋ ଯେବେ ସଂଗ୍ରାମ ସରିଲା, ସବୁ ରକ୍ତ ବୋହିଗଲା ଗୋ, ସବୁ ରକ୍ତ ବୋହିଗଲା। ତେଣୁ ସେ ଘଣ୍ଟି ଦିଶିଲା। ବାବୁ, କାଁ ବୋଲିଥିଲେ? ସାତ ତାଳ ରକ୍ତ ବହୁଥିଲା ଘଣ୍ଟି ଉପରେ। ଯୁଦ୍ଧର ଶେଷରେ ଘଣ୍ଟିଟା କିଏ ନେଲା ବୋଲିଥିଲେ। ଯେତେବେଳେ ରକ୍ତଟା ବନ୍ଦ ହେଇଗଲା ବାବୁ, ନଦୀଟା ସରିଗଲା, ସେ ଘଣ୍ଟିଟା ଯେତେବେଳେ ଦିଶିଗଲା, ସେ ଘଣ୍ଟିକେ କିଏ ନେଇଥିଲେ? ଆଗୋ ତେଣୁ ସେ ଘଣ୍ଟି ଦିଶିଲା। ସେ ଘଣ୍ଟିକୁ ଭୀମ ନେଲା ଗୋ, ସେ ଘଣ୍ଟିକୁ ଭୀମ ନେଲା। ଶୁନ ତ, ଆମେ ଗଲା ହେନ୍ତା ପ୍ରମାଣ ଦେଇକରି କହମା। ନାଇଁ କା? ଦିଅ ତ ଘା ଦେଖସି। ଦିଅ ତ ଘା ଦେଖସି। ହାଗୋ ରସ ବିନତେ ପ୍ରମାଣ, ଯଦି ପଢ଼ିଥିବ ବୋଲେ ଜାନବ। ମା, ଯେଡ଼େ ରିସେ କହୁଛ ଯେ ଗାଲ ଲାଗନା ନୁ ବି କମ୍ ପଡ଼ି ଯାଉଛେ, ନାଇଁ କାଁ ଗୋ? ଇଟା ଉତ୍ତର ଦଉଛ? ଇଟା ରସ ବିନୋଦ ବହି ଦେଖବ, ପ୍ରମାଣ ଅଛେ। ଆର୍ ଥରେ, ଆର୍ ଥରେ କୁହ ତ। ରସ ବିନୋଦେ ପ୍ରମାଣ ଗୋ, ରସ ବିନୋଦେ ପ୍ରମାଣ, ମୋର ରସ ବିନୋଦେ ପ୍ରମାଣ। ହେ ପଞ୍ଚା ଲେଖଇ ମାଇଁ ଗୋ ମାଇଁ, ମୋର ସୁନ୍ଦରୀ ମାଇଁ। ପୁରାଣ ପ୍ରମାଣ ଦେଇଥନ ଦେମି ଗୋ ବତାଇ। ପୁରାଣ ପ୍ରମାଣ ଦେଇଥନ ଦେମି ଗୋ ରାନୀ, ଦେମି ଗୋ ବତାଇ। ବାବୁ, ମତେ କାଣା ଟିକେ ଦୁଃଖ ଲାଗ୍ସି ଜାନିଛୁ? ମୋର୍ ଗୁଟେ ବୋଲି ଭଞ୍ଜା ବଛରା ଆଇଲେ। ଇବା କେନ୍ତା କିରି ଆଇଲେ ବାଟେ, କାଣା ଡରଲେ କାଁ, କାଣା ଦେଖଲେ କାଁ? କି ହେତେ ବେଲୁ ଆଇଲେ ନା, କାଣା ଟିକେ ଖାଇବାକେ ଦେସି। ଇଟା ଯାହା ଭାବତେ, ଆଜି କୃଷ୍ଣ ପିଲାକେ ପଚରାମା, ମହାଭାରତ ଯୁଦ୍ଧରେ ଘଣ୍ଟିଟା କେନେ ଥିଲା ଆର୍ କେଡ଼େରେ ହେଇଥିଲା? ବାବୁ ଗୋ, ନାଇଁ କହେବାଟେ ବେଶୀ କହି ହଉଛ। କହ ତ। ଯେତେରେ ଟିକେ ବଦଲିମି, ଇ ପିଲାର ଲାଗି ଫେର୍ ସେ ଅବତାର ଧରମି। ଆରେ, ମୋର୍ ଲାଗି ପରେ ଯୁଗେ ଯୁଗେ ଚାରି ଯୁଗେ ଅବତାର ଧରିଛନ୍। କେନ୍ ଯୁଗେ ଅବତାର ନାଇଁ ହେଇଛେ? ବାବୁ ଗୋ। ବାବୁ। ଯେତେରେ ପରର ପିଲାଟେ କାଁ କରି କେନ୍ ଗାଁ ନାଇଁ କେନ୍ ଗାଁ ଆଇଛେ ବୋଲି ସୂତ୍ରେ ସୂତ୍ରେ ବଟା ବଏଲା ବେଲକେ ଦେଖୁଛ। ଏହେ ଦେବୀ, ଇ ସଭା ମଧ୍ୟରେ ପରର ପିଲା ବଏଲେ ଦେଖ, କେତେବେଲେ ହେଲେ ମୋର୍ ଭଞ୍ଜା ବୋଲି। ଘରକେ ଆଇଛ ଏତ୍କି ସକାଲୁ ସକାଲୁ, ଠେଙ୍ଗା ମେଢା ନାଇଁ ଧରି କରି ଦବଡ଼ାବା ଯେ ବଡ଼ କର। ଶୁନ ତ, ତମେ ଯେନ୍ ମତେ ପରର ବୋଲି ନାଇଁ କହୁଛ, ମୁଇଁ ତମର କେତେ ନିଜର ତମେ ଜାନିଛ? ପୁରା ଛେଲି ଯାଉଛ। କହିଦେମି ଦେଖବ। କହ ତ, ଭାଷଣ। ଆଗୋ କେତେ କଥା କହେସ ହଏ ଗୋ ମାଇ, ମତେ କାଣା ଭାବି କରସ ପର। ଏନ୍ତା କଥା ମୁଇଁ ନାଇଁ ଶୁନେ। ଉଠ। ଶୁନ ତ, ତମେ ଯଦି କରିଦେମି ଦେଖ। ଇନୁ ଯଦି ପଲେଇ ଗଲ ନାଇଁ କାଁ, ଇ କାର୍ଯ୍ୟକ୍ରମ ବନ୍ଦ ହେଇଯିବା, ବୁଝଲ? ମାଇ ଗୋ। ଆଗୋ କେତେ କଥା କହେସ ହଏ ଗୋ ମାଇ, ମତେ କାଣା ଭାବି କରସ ପର। ତମକୁ ସତ୍ କହେମି ବୋଇଲେ ପୁରା ଚୋରଟେ ବୋଲି ଭାବୁଛେଁ। ଚୋର? ହେ। ମୁଇଁ ଚୋର ନୁହେଁସି। ବାବୁ ଗୋ, ହେ ତମର ଚଣା ଚୋରା ଯେନ୍ ଲିପଷ୍ଟିକ୍ ନାଇଁ ଲାଗିଛି କାଁ? ହେତରୁ ଜନା ପଡୁଛେ କେଡ଼େ ଚୋର ଯେ। ଆଗୋ କେତେ କଥା କହେସ ହଏ ଗୋ ମାଇ, ମତେ କାଣା ଭାବି କରସ ପର। କାଣା ଭାବସି କହେମି? ସତ୍ କଥା। ହଁ। ମାମୁ ଗୋ, ମାମୁ ଗୋ, ପିଲା ଦହି ମହି ଖାଇକରି ଅଭ୍ୟାସ ହେଇଛନ୍ କିନି। ଆଜି ନାଇଁ ପାଇଲେ କାଁ ସେ କାହାର ଲିପଷ୍ଟିକ୍ ପାଇଛନ୍ ଯେ ଦେଖ, ଶେଷରେ ସେଟା ବି ଲଗେଇ ଦେଇଛନ୍। ବୋଲେ କେଡ଼େ ଚୋର୍ ନାଇଁ ହେଇଥିବେ। ହେ ତୁମର ନନ୍ଦ ଭାଇର ପିଲା କଲା କହ୍ନେଇ ମୁଇଁ, ମୋର୍ ମାମୁ ତୁମର ବର୍। ମତେ ପର୍ ବୋଲି ଭାବସ ଗୋ ମାଇ, ମୁଇଁ ତୁମର କେତେକ ନିଜର ଯେ ଦେଖ। ନାଇଁ, ନାଇଁ, ତମର କେନ୍ ମାମୁର କିଏ କହ ତ? ତୁମର ନନ୍ଦ କିଏ କହ ତ? ଯଶୋଦା। ଯଶୋଦା ଯେ ତୁମର ନନ୍ଦ ହେଲେ ତାକର ସ୍ୱାମୀକେ ତୁମେ କାଁ ବୋଲବ? କାଁ ବୋଲମି? ଭାଇ ବୋଲମି। ତୁମର ନନ୍ଦ ଭାଇର ପିଲା କଲା କହ୍ନେଇ, ମୋର୍ ମାମୁ ତୁମର ବର୍। ହେଲେ ମୋର୍ ମାମୁକେ ବିହା ହେଇଛନ୍। ହେଲେ ବାବୁ ଗୋ, ତମର ମାମୁ ମୋର୍ ବର୍ ନୁହେ। ତମର ମାମୁ କାଁ ବୋଲଛ ଟିକେ କୁହ ତ? ମୋର୍ ମାମୁ ତୁମର ବର୍ ନୁହେ ସେ? ମୋର୍ ଚନ୍ଦ୍ରସେନା ମାମୁକେ ତୁମେ କାଁ ବୋଲସ? ତମର ମାମୁ ମୋର୍ ବର୍ ନୁହେ, ମୋର୍ ବର୍ ତମର ମାମୁ। ଭକୁଆ ପିଲା। ମତେ ଏମାନେ ଦେଖ ତ ଭକୁଆ ବନାଉଛ। ହେଲେ ମୋର୍ ମାଇ ରୁଷତ୍ କାଇଁ ଥିଲେ ଜାନିଛୁ? ମୋର୍ ମାମୁ ବୋଲ ତ ହ୍ୟାଣ୍ଡସମ୍ ପିଲା ଗୁଟେ ପାଇଛେ ବୋଲସନ୍। ଆଗୋ କେତେ କଥା କହେସ ହଏ ଗୋ ମାଇ, ମତେ କାଣା ଭାବି କରସ ପର୍, ମତେ କାଣା ଭାବି କରସ ପର୍। ତୁମର ନନ୍ଦ ଭାଇର ପିଲା କଲା କହ୍ନେଇ ମୁଇଁ, ମୋର୍ ମାମୁ ତୁମର ବର୍। ତୁମର ନନ୍ଦ ଭାଇର ପିଲା କଲା କହ୍ନେଇ ମୁଇଁ, ମୋର୍ ମାମୁ ତୁମର ବର୍। ହେଲେ ମାମୁଁ ଘର୍ ଲାଗି କାଇଁ ଥିଲେ ଔଷଧ ହେସନ୍ ଛୁଆମାନେ ଜାନିଛୁ? ଆଗୋ ମାମୁଁ ଘରର୍ ଖାନା ମଜା ଲାଗେ ସିନା। ଇନେ ଯେତ୍କି ବି ସମସ୍ତଙ୍କୁ ପଚରେଇ ଦେମା ବୋଲେ ମାମୁଁ ଘର୍ କେନ୍ତା ଲାଗ୍ସି ବୋଲେ ସବେ ଜାନିଛନ୍। ଆ ଦେଖ ତ, କାଲି ଥିଲା ବାହୁଡ଼ା ଯାତ୍ରା। ନା ବୋ ଏ ସୁନୀଲ, ହିମାଂଶୁ, ରମା, ତମେ ଯାତ୍ରା ଦେଖି କେନି ଯିବ ବୋଲେ ମୋର୍ ମାମୁଁ ଘରକେ। ସେନେ ତରକାରୀ କାଣା ବର୍ ଏଡ଼େ ଏଡ଼େ ଖଜା ବନାସନ୍। 4 ଦିନ ତକ୍ ଯାତ୍ରା ହଉଥିସି। ମାମୁଁ ଘର ବେଲେ ଉସତ୍ ହେସନ୍। ଛୁଆ ବେଲେ ମାମୁଁ ଘର, ଆର୍ ବିହା ହେଲେ ଶାଶ୍ ଘର, ଆର୍ ବୁଢ଼ା ବୁଢ଼ୀ ହେଲେ ଝି ଘର। ବାବୁ ଗୋ, ଇ ମାହାଲିଆ ଖାଇ ଖାଇ ଅଭ୍ୟାସ ହେଇଛେ କାଁ ବୋଲୁଛେ? ହେତି ଲାଗି ପାସରି ନାଇଁ ପାରୁଛ। ହେନ୍ତା ବୋଲି ପାର, ମାହାଲିଆ ଖାଉଟା ଆମେ, ସତ୍ କଥା। ଆଏଁ? ଆଗୋ ମାମୁଁ ଘରର୍ ଖାନା ମଜା ଲାଗେସି ନା, ଏ ଘାଏ ହେତା କାଏଁ ଲବଣୀ ଶାଗ୍। ଆର୍ ଭାତ୍ ପାନ୍ ମତେ ନାଇଁ ରୁଚବା ରାନୀ, ତୁମ ଲାଗି ଆନୁଛେ ଜୋ। ତମର ବୁଆ ମା ଭାତ୍ ତୁନ୍ ଦେଲେ ତ ଖାଇବ। ନାଇଁ, ନାଇଁ, ଭାତ୍ ତୁନ୍ ଦେଲେ ତ ରୁଚତା। ମୋର୍ ମା ବାପା ଦେଇଛନ୍ ହେଲେ, ଇ ଭାତେ ତୁନେ ଆର୍ ମୋର୍ ମନ ଅଛେ କାଁ ରେ ବାବୁ? କମ୍ ସେ କମ୍ ତ ଭାତ ତୁନ କଥା ଦୂରକେ ରଖ, ପାନି ଟିକେ ହେଲେ ତ ଦେବାର କଥା। ହେଲେ ମାମୁଁ ଗୋ। ମତେ ଯେନ୍ କିସମେ ଜରଟେ ହଉଛେ ନାଇଁ କାଁ, ଇ କେନ୍ସି ନର୍ସିଂ ହୋମ୍, କେନ୍ସି ହସ୍ପିଟାଲ ମୋର୍ ଜର ନାଇଁ ଛାଡ଼େ। କେନେ ଛାଡ଼ବା ଜାନିଛୁ? ଆଗୋ ଖିଲ୍ ଜାଲ ବୋଲେ ଦହି ଟିକେ ଦେଲେ, ଏ ଧନ ଛାଡ଼ି ଯାତା ମୋର୍ ଜର। ବାବୁ ଗୋ, ଏତେ କାଁ କରି ଗୁଲଗୁଲା ହଉଛ ମୋର୍ ଭଞ୍ଜା? ସିଧା ଇଥର କପଡ଼ାକେ ପରେ ନୂଆ ଡକ୍ଟରଟେ ଆଇଛେ ଯ। କେନ୍ସି ଡକ୍ଟର ନେ ମୋର୍ କାମ୍ ନାଇଁ ଗୋ ମାଇ। ଆଗୋ ଖିଲ୍ ଜାଲ ବୋଲେ ଦହି ଟିକେ ଦେଲେ ଛାଡ଼ି ଯାତା ମୋର୍ ଜର, ଏ ଧନ ଛାଡ଼ି ଯାତା ମୋର୍ ଜର। ଭାତ୍ ପାନ୍ ମତେ ନାଇଁ ରୁଚାବା ଗୋ, ଡେଲି ଡେଲି ଆନୁଛେ ଜର। ସତେ? ଭାତ୍ ପାନ୍ ମତେ ନାଇଁ ରୁଚାବା ଧନ, ତୁମର୍ ଲାଗି ଆନୁଛେ ଜର। ମାଇ ଗୋ, ମତେ ହେନ୍ତା ପର୍ ନାଇଁ କରବ। ଆଗୋ ଛାଇ ଛମକି କଜଲି ଆଖି କରସ କେତେ ମୁନା ଗୋ କୁନ୍ଦର ଦନା। ଆରେ ଇ କୁନ୍ଦର ଦନା ଗୀତ ଗାଇଲେ ବେଲେ ମୋର୍ ମାଇ ଘରକୁ ସତ୍ ନାଇଁ କହ। ବାବୁରେ, ଛାଇ ଛମକି କଜଲି ଆଖି କରସ କେତେ ମୁନା ଗୋ କୁନ୍ଦର ଦନା। ମୋର୍ ଜୀବନ ଖେଲେ ରଖିଥ ଗହନା। ସତେ? ମୋର୍ ଦିଲକେ ଘାଗେ ରଖିଥ ଗହନା। ଆରେ ଖାଇତି ବୋଇଲେ ନାଇଁ ମିଲୁଛେ, ଖାଇତି ବୋଇଲେ ନାଇଁ ମିଲୁଛେ, ଖାଇତି ବୋଇଲେ ନାଇଁ ମିଲୁଛେ। ବାବୁ ଗୋ, ଓ, ଓ। ଇ ରଜା ଘରର୍ ପିଲାକେ ଫେର୍ କେନ୍ ଖଜା ଏନ୍ଥି ଅଭାବ ହେଲା ବୋଲୁଛେ? ମାଇ ଗୋ। ହଁ ଗୋ, ସୁନା। ଏ ଧନ ଖାଇତି ବୋଇଲେ ନାଇଁ ମିଲୁଛେ, ଖାଇତି ବୋଇଲେ ନାଇଁ ମିଲୁଛେ, ଖାଇତି ବୋଇଲେ ନାଇଁ ମିଲୁଛେ। ଆଗୋ ମାଇ। ହେଲେ ମୋର୍ ଦାନ୍ତର ବେଲକେ ଚୁନା ଗୋ କୁନ୍ଦର ଦନା। ମୋର୍ ଜୀବନ ଖେଲେ ରଖିଥ ଗହନା। ମୋର୍ ଦିଲକେ ଘାଗେ, ମୋର୍ ମନକେ ଘାଗେ ରଖିଥ ଗହନା। ଆଗୋ ମାଇ। ହଁ ଗୋ ବାବୁ। ଏ ଧନ ଭିତରେ ଭିତରେ ଘୁଟାକୁ ହୁକୁ ଉପରେ ବସୁ। ଧନ ଭିତରେ ଭିତରେ ଘୁଟାକୁ ହୁକୁ ଉପରେ ବସୁ। ସତୀ। ଆର ମନ ମୋହନି ଲହର ବରି ଗୋ କେତେ ଯାଚ ନଲକୁ। କାଣା, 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 କାଣା? ଆର ମନ ମୋହନି ଲହର ବନି ଗୋ ଚୁଛେ ଯାଚ ନଲକୁ। ତମକେ ଲାଜ ନାଇଁ ନ ଗୋ ପିଲା? ଦେଖ ତ, କେନ୍ତା କସନ୍ ଜାନିଛୁ? ତାକର୍ ହେ ଗରିଆରେ ପାନ୍ ଥିବାର, ମା ଗୋ, ମୁଇଁ ପାନ୍ ଆନି ଯାଉଛେଁ ବଲସନ୍ ନଲକୁଆକେ। ସାତ ଥର ଆଇବେ। କାଏଁ ଥିଲେ ଜାନିଛୁ? ଯଦି କେତେବେଲେ ବାବୁ ଟିକେ ହଠାତ୍ ବାହାରିଥିବ ନାଇଁ କାଁ? ଏନ୍ତା ଟିକେ ଢୁକେଇ ଦେଇ ବସନ୍, ପଲେଇ ଆସେ। ତମର ମୁହେଁ ହଗୁଛୁ ହେତିର୍ ଲାଗି। ବାବୁରେ। ତମେ ଗଲେ ଏଇ ପିଲାର କଥାକେ ବିଶ୍ୱାସ କରୁଛ। ଆର୍ 300 ଟଙ୍କିଆ ଗୋଲ୍ଡ ସାବୁନ ବି ଆନିଲେ ନାଇଁ କାଁ? ଏଖାଇ ଦିନେକେ ସଫା। କାଏଁ ଥିଲେ ଜାନିଛୁ? ଆର୍ ଇ ବିଉଟି ଚେହେରା ମାହାଲିଆ ବୋଲୁଛୁ। ବାବୁରେ, ଆଗୋ ସାତ ଥରକେ ମୁହଁ ଧୁଆ ତୋର, ସାତ ଥରକେ ମୁହଁ ଧୁଆ ତୋର, ସାତ ଥରକେ ମୁହଁ ଧୁଆ ତୋର। ଏ ଧନ ପଡ଼ିଗଲା ନ ଜନା ଗୋ କୁନ୍ଦର ଧନା। ମୋର ଜୀବନ ଖେଲେ ରଖିଥ ଗହନା। ମୋର ଦିଲକେ ଘାଗେ, ମୋର ମନକେ ଘାଗେ, ଏ ଧନ ମତେ ଘାଗେ ରଖିଥ ଗହନା। ବାବୁରେ, ଆରେ ପାଇଲେ ମଉକା ମାରତି ଛକା ଭାବି ହେଉଛେ ସିନା। ଏ ପାଇଲେ ମଉକା ମାରତି ଛକା ଭାବି ହେଉଛେ ସିନା। ଆରେ ଧରା ପଡ଼ଲେ ପଡ଼ତି ପଛକୁ ଯାଇତି ଜେହେଲ ଖାନା। ଇ ପିଲାକେ ବି ଦେଇଥିବ ତ ସାଙ୍ଗେ, ଇ ମାନେ ବଡ଼ା ଉତ୍ପାତ ହଉଛନ୍। ଇ ଜେହେଲ ଖାନା କାନା ମତେ ଫାଶୀ ଦଣ୍ଡ ହେଇଗଲେ ବି ନାଇଁ କାଁ? ଯାହାର ମନ ଯେନ୍ନ ରସେ ଆର୍ ମଲି ଫୁଲ ଫୁଲ ବାସେ ବଲସନ୍। ଜୀବନକେ ଆର୍ କିଏ ପଚରାଉଛେ? ଆଗୋ ଧରା ପଡ଼ଲେ ପଡ଼ତି ପଛେ ଯାଇତି ଜେହେଲ ଖାନା। ମାଇ ଗୋ। ବାବୁ ଗୋ। ଅଖିଲ ବୋଲେ। ହେ ତମର ମା ଯେନ୍ ବାନ୍ଧିଥିଲେ ଦଉଡ଼ି, ହେଥିରୁ ମୁକୁଲିଲ ନ ଭାଇ? କାଁ ବୋଲ? ତମର ମା ଯେନ୍ ମାଟି ଖାଇଲା ବେଲେ ଯେନ୍ ବାନ୍ଧିଥିଲେ ଦଉଡ଼ିଟା ହାତେ, ହଁ। ହେନୁ ମୁକୁଲି କରି ଆସିଲ ନ? ମୁଇଁ କାଇଁ ଥିଲେ କି ମାଟି ଖାଇଥିଲି ତମେ ଜାନିଛ? କାହିଁ ଥିଲା ଲାଗି? କାଇଁ ଥିଲେ କି ମାଟି ଖାଇଥିଲି ତମେ ନାଇଁ ଜାନି? ଯେତେବେଳେ ମୁଇଁ ମାଟି ଖାଇଲା ବୋଲେ ମୋର୍ ମା ଯାଇକିରି କାଁ କଲେ, ମୋର୍ ପାଟିଟା କେନ୍ତା ଫାଡ଼ି ଦେଲେ। ଇ 14 ବ୍ରହ୍ମାଣ୍ଡ ଦର୍ଶନ କରିଥିଲେ ମୋର୍ ତୁଣ୍ଡ ଭିତରେ। ଆର୍ ହେଥିର୍ ଲାଗି ବୋଲି ଭଗବାନ କୃଷ୍ଣ ମାଟି ଖାଇଥିଲେ, ଜାନିଛ? ଆର୍ ଦଉଡ଼ି କାଁ କରି ଫେରେ ବନ୍ଧେଇ ହେଲେ? ହେ ଦଉଡ଼ି ଅଣ୍ଟୁଥିଲା ଭାଇ, କେତେ କେତେ ଦଉଡ଼ି ଆନିଥିଲେ, ହେଲେ କୃଷ୍ଣକେ ବାନ୍ଧି ପାରଲେ? ବୋଇଲେ ତମକୁ ଯଦି ଦଉଡ଼ି ନାଇଁ ପହଞ୍ଚିଲା, ଜେଲ କାହନା ପହଞ୍ଚିବାଲ ଭାଇ? ହେଥିର୍ ଲାଗି ତ ଇ ଥାନା ପୁଲିସ କିଏ ଡରୁଛେ। ଆଗୋ ଅଖିଲ ବୋଲେ ଛିନା ଛକା ଭେଟଲେ ପଡ଼ତା ଜନା ଗୋ କୁନ୍ଦରା ଦନା। ସତେ। ଅଖିଲ ବୋଲେ ଛିନା ଛକା ଭେଟଲେ ପଡ଼ତା ଜନା ରେ କୁନ୍ଦରା ଦନା। ମୋର ଜୀବନ ଖେଲେ ରଖିଥ ଗହନା। ମୋର ଦିଲକେ।